ତ hello guys, welcome back to ମୋର ଆନଦର ବ୍ଲଗ୍ ଥି। ତ ଆପଣମାନକେ ଆମର ପ୍ୟାର ଭରା ଜୁହାର। ଆଉ ଫାଇନାଲି ଆଜି ଆସିଛୁ ଆମର ଖେତ୍କେ, ଆମ ବାପା ମୁଇଁ, ଆମର ସାନ୍ଟା ଆମର ଗୋବିନ୍ଦ କରିକନା। ଆଉ ଏ ଯେନ୍ ଇ ଝାଟିକେ ଆମେ ନେମୁ ଘର୍, ପୁରା ଖତମ୍ କରବାର୍ ଅଛି। ଆଉ ଦେଖବାର୍ ଆଡ଼େ ତ ପୁରା ଦେଖ, ଆମର ଖେତ୍ର ଇ ଫାଲ୍ ସବୁ ଫାଲ୍ ପୁରା ହରି ଭରି ଦିଶୁଛେ। ଏଟା ଆମର ବାହାଲ ଯେନ୍ଟା, ଆଉ ଏଟାକେ ଆମେ ବେଲେ ଝାଟିକେ ସବୁକେ ବାନ୍ଧମୁ ଆର୍ ବାଇକ୍ ଥି ନେଇକନା ଘର୍ ପହୁଞ୍ଚାବାର ଅଛେ। ଆର୍ ଘର୍ ପହୁଞ୍ଚାବାର କାମ ମୋର୍ ଏ। ଦେଖି ପାରୁଥିବ ଇଆଡ଼୍। ତ ଫାଇନାଲି ଆମର୍ ସାନ୍ଟା ଟୁକଡ଼ା ଟୁକଡ଼ା କରିକନା କାଟୁଛେ ଏଟାକେ, ଟୁକଡ଼ା କରବା, ତିନ୍ ଟୁକଡ଼ା କରବା ଇଫାଲ୍। ଆର୍ ଆମ ବାପା ଏଟା ସେଟିଂ କରୁଛନ୍, ଏ ପାଖନୁ ଏଟାକେ ରସି ଥି ବାନ୍ଧିକନା ପହୁଞ୍ଚାବାର ଅଛେ ଇଫାଲ୍। ବେଲେ ବାଇକ୍ କେ ଲଦିକନା ନେମୁ ଘରକେ। ତ ଗାଇସ୍, ଫାଇନାଲି ମୁଇଁ ତିନ୍ ଥର ନେଇକନା ପଲେଇ ଆସଲି ନା ବାଇକ୍ ଥି, ଆର୍ ସୁଟ୍ ବି କରି ନି ପାରବାର୍, କାଏଁ କି ମୁଇଁ ନିଜେ ବାଇକ୍ ଚଲଉଛେଁ ଆଉ ନିଜେ ନବାକେ ପଡୁଛେ। ତ ଚାଲିଛେ ଏନ୍ତା ଟିକେ ଟିକେ କାମ। तो बने रहिएगा हमारे ब्लॉग में आगे और हम आप लोग को दिखाएंगे। ତ ଫାଇନାଲି ଗାଇସ୍, ସରେଇ ଦେଲୁ ଆମେ ଏଟା, ହେତ୍କି ବଞ୍ଚିଛେ, ଏଟା ସବୁ ନେଇକନା ରୋଡ଼େ ବାଇକ୍ ଲଦିକନା ଘର୍ ନେବାର୍ ଅଛେ, ତାରେ କାମ ସରିଯିବା। ହେ ଦେ ଗାଇସ୍, ଆମର୍ ସାନ୍ଟା ଦେଖ, ବାହୁବଲି ଭଳିଆ ଦୁଇଟା ଗଛ୍, ଦୁଇଟା ସାନେ ହାତେ ଗୋଟେ ତିନିଟା ଧରିକନା ପଲେଇ ଆସଲା ଦେଖ। ମା ମସ୍କୁଲେ କେନ୍ତା ଯୁଗରେ ହେଇଗଲା ଆସିଛି ବାବୁ ଏତେ। ଓ କମିଆ ପିଲା ହୋ, ଦେଖି ପାରୁଥିବ କେତେ ଖତରା ହେ। ଆଉ ଏଇଟା ହେଲା ଆମର୍ ଝାଟି, ଯେନ୍ଟା କି ଆମ ବାପା ସାଇକଲ ଥି ନେଗା। ତ ଫାଇନାଲି ଗାଇସ୍, ଆମେ କିନି ଚାର୍ ପାଞ୍ଚ ଟ୍ରିପ୍ ମୁଁ ଦୁହାରି ସାରିଲେ ନା। ଆଉ ଇଛନ୍ ଏଇଟା ଲାଷ୍ଟ ଟ୍ରିପ୍, ଏଇଟା ଆମେ ଦୁଇ ଭାଇ ଧରିକରି ନେମୁ ବାଇକ୍ ଟି। ଏଇଟା ଦେଖ, ଆମର ଏଇଟା ଯେନ୍ ପ୍ଲାଟିନା ବାଇକ୍, ଆଗାଡ଼େ ମୁଇଁ ବସମି, ପଛ୍ ମଝିତେ ଗଛ ରହେବା, ତାପରେ ଆମର ସାନ୍ଟା, ଆଉ ତାପରେ ବାହାରମୁ ଆମେ ଘର୍ ଫାଲକେ। ଫାଇନାଲି ଗାଇସ୍, ଆମେ ଆଜି କାମ ଫିନିଶ୍ କରିଦେଲୁ ଆମର୍। ଆର୍ ଆମର ବଡ଼ କମିଆ ଦେଖ କେନ୍ତା ବସିଛେ ଏଇଟା, ପୁରା ଖୁଲ୍ଲା ବଡି କରିକନା। ଆଉ ଇଆଡ଼େ ଦେଖ, ଆମ ବାପା ବି ଏଇଟା ରେଷ୍ଟ ନଉଛନ୍, ପୁରାପୁରି କାମ ଥକି ଥୁକା ଗଲେ ନା। ଏତ୍କି କାଠକେ ଆଜ୍ ଡୁହାରା ଯାଇଛେ ଆମେ, ଯେନ୍ଟା କି ଆମର ବାଇକ୍ ମାଧ୍ୟମେ ଆମେ ଡୁହାରିଛୁଁ। ଆଉ ଆଜି ଆମର ବଲଦ ମାନକେ ଦେଖ, ନି ଢିଲବାର୍ ନା, ପୁରା ବିଟୁ ଟିଟୁ ଖଉଛତ୍ ପୁଆଲ।